ଆପଣମାନେ ଆମର୍ ଭିଡିଓକେ ଫେସବୁକ୍ ଥି ଦେଖୁଛନ୍ ତ ପେଜ୍‌କେ ଲାଇକ୍ କରୁନ୍, ସେୟାର କରୁନ୍। ଯଦି ଆପଣ ଆମର୍ ଭିଡିଓକେ ୟୁଟ୍ୟୁବ୍ ନ ଦେଖୁଛନ୍ ତ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆର୍ ପାଖେ ଥିବାର ବେଲ୍ ଆଇକନ୍‌କେ ଦବେଇ ଦଉନ୍, ଯେନ୍‌ଥି ଲାଗି କି ଆମର୍ ଭିଡିଓ ଆସୁନ୍ ସାର୍ ପହେଲାର ଆପଣଙ୍କର୍ ନିକେ ପହଞ୍ଚି ପାରବା। ଧନ୍ୟବାଦ, ଜୁହାର। ଗଣା ବଜା ବଏଲେ କୋସଲାଞ୍ଚଲର ଗୁଟେ ବଜା, ଯାହାକେ ଗଣା କି କଳାହାଣ୍ଡି ଅଞ୍ଚଲନ ଡମ୍ ବଲୁଥିବାର ଜାତିର ଲୋକ୍ ସିର୍ଜନାର ମୂଲୁ ନିଜର ପେସା ଆର୍ ନିଶା ହିସାବେ ମାନି ଆଉଛନ୍। ଯେହେତୁ ଗଣା କି ଡମ୍ ମାନେ ବଜାସନ୍, ଇ ବଜାର ପରମ୍ପରାକେ ଗଣା କି ଡମ୍ ବଜା ବଲସନ୍ ଆର୍ ସାଧାରଣ ଲୋକ୍ ଦୁଲଦୁଲି ବୋଲି ବି ଜାନସନ୍। ଇ ଲେଖକ୍ ବି ଇ ବଜାକେ ଗଣା ବଜା ବୋଲି ନାଁ ଦେବାର୍‌କେ ଚାହୁଁଛେ, କାରଣ ହେଟା ହିଁ ହେବା। ସେ ଜାଏତ୍ ଲାଗି ମାଏନ୍ ଯିଏ କି ଇ ବଜାର ପରମ୍ପରାକେ ନିଜର୍ ରକତ୍‌ରେ ଅନୁଭବ କରସି, ଭଲ୍ ପାଏସି ଆର୍ ସିର୍ଜନାର ମୂଲୁ ତାର୍ ସେବା ଲାଗି ନିଜକେ ସଁପି ଦେଇଛେ। ଇ ବଜାର ସଙ୍ଗୀତ୍‌କେ ଯାଞ୍ଚ କଲେ ଜଣାଯାଏସି ଯେ ଇଟା ସୃଷ୍ଟିକର୍ତ୍ତାର୍ ଗୁଟେ ଅନମୋଲ ଦାନ ଆଏ। ଇଟା ଗୁଟେ ଲୋକ୍ ଅନୁଷ୍ଠାନ ଆଏ, ଲୋକ୍ ଜୀବନର ହରେକ୍ ପାହାଁ ସାଙ୍ଗେ ଘୁଲି ମିଲିକରି। ପୁର୍ଥିର ଅଲଗା ଇଲାକା ବାଗିର୍ ଅଞ୍ଚଲର ଲୋକ୍ ସଂସ୍କୃତି ବି ଭିନେ ଭିନେ ଉପାଦାନ, ଯେନ୍ତା କି ସଙ୍ଗୀତ, ନାଚ୍, କଥାନୀ, ଖେଲ୍ ଆଦିନେ ନିଜକେ ପରିପ୍ରକାଶ କରସି। ସେ ଭିତରୁ ଗଣା ବଜା ସବୁଆଡ଼େ ଫੈଲିଛେ। ଇଟା ଦୁହି ମେଣ୍ଟିଫ୍ୟାକ୍ଟ ଆର୍ ଆର୍ଟିଫ୍ୟାକ୍ଟକେ ନେଇକରି ଚାଲସି। ଜନମ୍‌ନୁ ମରନ୍ ତକ୍ ଭିନେ ଭିନେ ସମିଆକେ ଦରକାର କରସି। କୋସଲାଞ୍ଚଲନେ ଛୁଆ ଜନମ୍ ହେଲେ ଗଣା ବଜା ବାଜସି। ଜୁଆନ୍ ସମିଆକେ ବିହା ବେଲେ ବି ଗଣା ବଜା ନି ହେଲେ ନି ଚଲେ। ଆର୍ ଏନ୍ତା ଯେ ମଲା ବେଲକେ ବି ଇ ଗଣା ବଜା ବଜେଇ କରି ସଂସ୍କାର କରାହେସି। ଗଣା ବଜା କି ଡମ୍ ବଜା ବଏଲେ ପାଞ୍ଚ କିସ୍ମର୍ ବଜାକେ ନେଇକରି ଢୋଲ୍, ନିଶାନ୍, ତାସା, ଝୁମକା ଆର୍ ମୁହୁରିକେ ବୁଝାସି। ଇଥି ବନୁଥିବାର ପାର୍ ମନୁଷ୍ ମନେ ନବରସ୍‌କେ ଫୁଟେଇ ଦେଇ ପାରସି। ଭିନେ ଭିନେ ମାଙ୍ଗଲିକ୍ କାମ୍ ଲାଗି ବୀଣା ଗୀତର୍ ପାର୍ ବି ବଜା ହେସି। ଗଣା ବଜାତି ବଜା ଯାଉଥିବାର ପାର୍‌ମାନକୁ ତିନ୍ ଭାଗ୍ କରି ବଁଟା ଯାଇପାରେ: ଧର୍ମାଚାର୍ ପାର୍, ମାଙ୍ଗଲିକ୍ ପାର୍, ଉସତର୍ ପାର୍। ଇ ବିଭାଗ୍ କରବାର୍‌ନୁ ଫଟିକ୍ ଯେ ପାର୍‌ମାନକର୍ ଚିହ୍ନାର୍ କରବାର୍ ଲାଗି ସାଂସ୍କୃତିକ୍ ପୀଠଭୂଇଁ ମୁଖିଆ ଆର୍ ସାଙ୍ଗୀତିକ୍ ସୂତ୍ର ଛୁଟିଆ ପାଠ୍ କରସି। ଇତାକେ ପଢ଼ାବାର୍ ଲାଗି ହେଲେ ସାଙ୍ଗୀତିକ୍ ଗାଣିତିକ୍ ସୂତ୍ରନେ ଭାଗ୍ କରବାର୍ କଥା। ପହେଲା ହେଲା ଧର୍ମଚାର୍ ପାର୍। ଭିନେ ଭିନେ ପୂଜା ଠାନେ ଦେବାଦେବୀ ଆରାଧନା ଆର୍ ବିଶେଷ କରି ଶକ୍ତି ପୂଜା କି ଶାକ୍ତ ପ୍ରମୋଦ ଲାଗି ବନାଲା ପାର୍‌ମାନେ ଧର୍ମଚାର୍ ପାର୍ ଭିତରେ ଆଏସନ୍। ସୁଲଖାଡ଼ି କି ସୁଲଭର୍ଣ୍ଣି ପାର୍ ହଉଛେ ଗଣା ବଜାର ମୁଖିଆ। ସୁଲଖାଡ଼ି ବଏଲେ ଶାକ୍ତ ପୂଜା ସମିଆନେ ବଜା ଯାଉଥିବାର 16 କିସ୍ମର୍ ବାଜନା। କୋସଲାଞ୍ଚଲନେ କାହିଁ କେତେ ଯୁଗୁଁ ଦେ ଦେବତାମାନକର୍ ବରୁଆ ଦିହେଁ ଚଢ଼ସି ଆର୍ ଚଢ଼ଲେ ନାଚବାର୍ ଚଲନ୍ ଚାଲିଛେ। ସବୁ ଶାକ୍ତ ଅନୁଷ୍ଠାନ ସାଙ୍ଗେ ଜଡ଼ିତ ଗଣା ବଜା ଦିନୁ ଦିନକେ ଆବେଶ, ପ୍ରକ୍ରିୟା ଆର୍ ସୁଲଖାଡ଼ି କି 16 କିସ୍ମର୍ ବାଜନା ଗଢ଼ବାର୍ କଳନା ଗୁହେର୍ ତତ୍ପନୁ ଜଣା ପଡ଼ସି ବୋଲି ଗବେଷକ ଡକ୍ଟର ଦୋଲଗୋବିନ୍ଦ ବିଶି ଯୁକ୍ତି କରସନ୍। ଇ ପାର୍‌ମାନେ ହେଲା ଭର୍ଣ୍ଣି, ରାସ୍ନି, ମଞ୍ଜମରା, ଭେଲକି, ଆବାହନ, ବେନିଭରା, ଅଙ୍ଖେଲା, ଉର୍ଦ୍ଧଣ୍ଡ, ଶିକ୍ଷାବନ୍ଧା, ଅଭିଷେକ, ରସାବେଶ, ଦେବତା ଚଢ଼ା, ଭରା, କେରମାରା, ଭରଗାନ୍ ଆର୍ ଛଣେ। ବଜନିଆମାନକର୍ କହେବାର୍ ହିସାବେ ଭିନେ ଭିନେ ଦେବାଦେବୀମାନକର୍ ଲାଗି ଗୁଟେ ଲେଖା ପାର୍ ବନା ହେଇଛେ। ଇ ଦେ ଦେବତାମାନକର୍ ପୂଜା କି ବରୁଆ ଚଢ଼ାଲା ବେଲେ ଦେ ଦେବତାମାନକର୍ ବନାଲା ପାର୍‌ର ତାଲେ ତାଲେ ନାଚବାର୍‌କେ ମିଲେ। ସେଥିର୍ ଲାଗି ଇ 16 କିସ୍ମର୍ ବାଜନା ଭିନେ ଭିନେ ଦେ ଦେବତାକର୍ ନାଁ ଅନୁସାରେ ସମଲେଇ ପାର୍, ବୁଢ଼ାରଜା ପାର୍, ବହଲତଲିଆନ୍ ପାର୍, ଗାଁହାରୀ ପାର୍ ଆଦି ବୋଲିକରି ନାଁ ପାଇଛେ। ଦୁସରା ହେଲା ମାଙ୍ଗଲିକ୍ ପାର୍। ପୁର୍ଥିର୍ ସବୁ ସାମାଜିକ୍ ଲୋକ୍ ଅନୁଷ୍ଠାନର ବିଧିବିଧାନ କାମ୍ ଆର୍ ଶୁଭ୍ ମାଙ୍ଗଲିକ୍ କାମ୍ ସମ୍ପାଦନା ଲାଗି ସାଙ୍ଗୀତିକ୍ ସହଯୋଗ ଦରକାର ହେସି। ବିଶେଷ ହିସାବେ ଆମର୍ ଇଲାକାର ବିହାଘର୍ ଲାଗି 13ଟା ପାର୍ ବନା ହେଇଛେ। ଇତାକେ 13 ମଙ୍ଗଲ ବୋଲି ବି କହେସନ୍। ସେଟା ମାନେ ହେଲା ପାଏନ୍‌ପଲଟା ପାର୍, ଦେଗନସନ୍ ପାର୍, ଗାଲସେକା ପାର୍ ଆଦି। ଇ ପାର୍ ମାନକୁ ଶିଖବାରଟା ବଡ଼ା କଡ଼ା ଏ, ହେଲେ ଅସମ୍ଭବ ନାଇଁସେ। ଏନ୍ତା ଗୁଟେ ଉଦାହରଣ ମୁନୁଷ୍ ମଲା ବେଲେ ବଜା ଯାଉଥିବାର ଦରଗଡ଼ ପାର୍, ଯେନ୍ଟା କି ବଡ଼ା କମ୍ ଶୁନବାର୍‌କେ ମିଲସି। ତିସ୍ରା ହେଲା ଉସତର୍ ପାର୍। ଭିନେ ଭିନେ ଯାନି ଯାତ୍ରା, ମେଲା ମହୋତ୍ସବ ବେଲାକେ ଲୋକମାନେ ନାନା କିସମର୍ ଗୀତ୍ ଗାଏସନ୍ ଆର୍ ବଜା ସାଙ୍ଗେ ନାଚସନ୍। ଇ ଗୀତ୍ ମାନକୁ ବଜା ପାର୍ ମାନେ ଗୀତର୍ ନାଁ ଅନୁସାରେ ଦିଆହେସି। ପର୍ବ ହେ ହିସାବେ ଦେଖଲେ ଯେନ୍ ପାର୍ ମାନେ ଶୁନବାର୍‌କେ ମିଲସି, ସେଟା ମାନେ ହେଲା ରସରକେଲି ପାର୍, ଡାଲଖାଇ ପାର୍, ଜାଇଫୁଲ ପାର୍ ଆଦି। ଇତାର୍ ବାହାନ୍ୟା ବୀର୍ ରସେ ଭରା ଗଉରବାଡ଼ି, ସିଂଖେଲ୍, ବିଞ୍ଝାଲ୍ ନାଚ୍ ଲାଗି ଗୌରେନ୍ ଝୁଲେନ୍ ପାର୍, ସିଂଖେଲା ପାର୍ ଆର୍ ବିଞ୍ଝାଲ୍ ଲହକି ପାର୍ ବି ବଜା ଯାଏସି। ଇ ସବୁ ପାର୍ ମାନେ ଉସତ୍ ବେଲର୍ ପାର୍ ମାନେ। ଇ ପାର୍ ମାନକର୍ ସାଙ୍ଗୀତିକ୍ ରୂପରେଖ୍‌କେ ଗାଣିତିକ୍ ସୂତ୍ରନେ ହିସାବ୍ କଲେ ଜଣାଯାଏସି ଯେ ଇଟା ମାନେ 6, 3 ଯୁଗ 3, 7, 4 ଯୁଗ 3, 8, 4 ଯୁଗ 4, 10, 2 ଯୁଗ 3 ଯୁଗ 2 ଯୁଗ 3, ଆର୍ 14, 7 ଯୁଗ 7, 16, 8 ଯୁଗ 8 ଆଦି ମାତ୍ରାର୍ ଛନ୍ଦରେ ବନ୍ଧା ହେଇଛନ୍। ଇ ପାର୍ ମାନକର୍ ବିଶେଷତା ଇଟା ଏ ଯେ ଏନ୍ତା ହିସାବେ ବନା ହେଇଛେ ଯେ ବଜାଲେ କି ମନ୍ ଭିତରେ ସେ ଭାବନା ଫୁଟି ଯାଏସି ଆର୍ ବିଶେଷ ରସ୍ ବାହାରିସି, ଯେନ୍ଥିର୍ ଲାଗି ବଜା ହଉଥିସି। ଉଦାହରଣ ହିସାବେ ମାଲେଶ୍ରୀ ଦେବୀ ବନ୍ଦନା ଗୀତର୍ ପାରେ ଭକ୍ତି ଭାବ୍, ରସରକେଲି ଗୀତର୍ ପାରେ ରୋମାଣ୍ଟିକ୍ ଭାବ୍, ଡାଲଖାଇ ମଇଲା ଜଳ ପାରେ ଶୃଙ୍ଗାର ଭାବ୍, ସିଂଖେଲା ପାର୍ ଆର୍ ଗଉରବାଡ଼ି ପାରେ ବୀରତାର୍ ଭାବ୍ ଆର୍ ଦରଗଡ଼ ପାରେ ଦୁଃଖ୍ କାନ୍ଦି ଆପେ ଆପେ ଫୁଟି ପଡ଼୍ସି। ଇନୁ ଫଟିକ୍ ଏ ଯେ ଇ ବଜା ଆର୍ ପାର୍ ବନେଇଥିବାର ଲୋକ୍ କଲାକାର ଭଜନିଆମାନ ମୁନୁଷର୍ ମନ୍ ସ୍ପନ୍ଦନକେ କେତେ ମାତ୍ରାନେ ଅନୁଭବି ପାରିଥିଲେ। ମୁନୁଷ୍ ମନର୍ ସ୍ପନ୍ଦନର ଗତି ମୁନୁଷ୍ ମନର୍ ଭାବ୍‌କେ ନେଇକରି ତୟ ହେସି। ମନର୍ ଭାବ୍‌କେ ବଦଲାବାର୍ ଲାଗି କି ପ୍ରଭାବ୍ ପକାବାର୍ ଲାଗି ସ୍ପନ୍ଦନଟେ ସେ ତାଲେ ଚଲାବାର୍ କଥା। ଇ ସ୍ପନ୍ଦନକେ ସାଙ୍ଗୀତିକ୍ ପ୍ରଭାବନେ କାବୁ କରି ପାରିଥିବାର ଦୈବୀ ଶକ୍ତି ସମ୍ପନ୍ନ ଗଁଡ଼ା ବଜା ଆର୍ ତାକେ ଅନୁସରି କରି ଜିଉଁଥିବାର ଗଁଡ଼ା ବଜନିଆମାନଙ୍କୁ ଗୁଟେ ସାଧାରଣ ଲୋକବାଦ୍ୟର ପରମ୍ପରା କହେବାଟା ଆମର୍ ଭୁଲ୍ ହେବା। ଗଁଡ଼ା ବଜାଥି ବଜା ହଉଥିବାର ବାଦ୍ୟଯନ୍ତ୍ରମାନକର୍ ଗଠନକେ ଦେଖଲେ ଆର୍ ରହସ୍ୟମାନେ ବାହାରବା। ଢୋଲ୍। ଢୋଲ୍ ଇ ବାଦ୍ୟ ପରମ୍ପରାନେ ମୁଖ୍ୟା ପାଠ କରସି। ସମକୁ ଇତାର୍ ବଜାନକାର ଢୁଲିଆ ତାର୍ ହିସାବେ ଚଲାସି। ଢୋଲ୍ ଗୁଟେ ଦୁଇ ଫଲିଆ ବଜା ଏ। ଆମ୍ କି ଗମ୍ଭୀର ଗଛର୍ ଶୁଖ୍ଲା ଗଣିକେ 2.6 ନୁ 3 ଫୁଟ ଲମ୍ କରି କଟା ଯାଏସି। ଆର୍ ଲୁହାର ବିନ୍ଧନ୍‌ଥି ତାର୍ ମଞ୍ଝକେ କୁଦି କରି ଗୁଟେ ଖୋଲ୍ ବନା ଯାଏସି। ଖୋଲର୍ ଭିତରେ ଫାଲର୍ ବ୍ୟାସ୍ ପ୍ରାୟ 1.6 ଫୁଟ ଉସାର୍ ଥିସି। ଢୋଲ୍‌ର ଦୁହି ଫାଲେ ଡେବ୍ରି ଆର୍ ଭୁଜ୍ନି ଫାଲେ ମୁଟା ଚମଡ଼ା, ଗାଏ, ବଲଦ୍ ଆଦି ଚମଡ଼ାନେ ଛିଆ ଯାଏସି। ଡେବ୍ରି ଫାଲ୍‌କେ ଦାମୁର୍ ଚମଡ଼ାଥି ଛିଆ ହେସି। ଦୁହି ଫାଲର୍ ଚମଡ଼ାକେ ମରଲା ଦେଇ ଖଞ୍ଜା ହେସି, ଯାହାକେ ଚମଡ଼ାର୍ ବାଦି ଭିଡ଼ି କରି ଚମଡ଼ାକେ ଟାନ୍ କରାହେସି। ଇ ବାଦିରେ ଛୋଟ୍ ଲୁହା କି ପିତଲର୍ ବଲାକେ ମୁଦି ଖଞ୍ଜା ଯାଏସି। ଇ ମୁଦିଥି କସ୍ନି ବେଲେକେ ଚମଡ଼ା ଟାନ୍ କି ନରମ୍ ହେଇ ସୋର୍ କି ଧୁନ୍ ଉଁଚା ନେହେଲେ ନିଚା ହେଇଥିସି। ଡେବ୍ରି ଆଡ଼ର୍ ଚମଡ଼ା ମୁଟା ହେଇଥିବାର୍ ଲାଗି ଇଥି ଗତ୍ ଦିଆହେସି ଆର୍ ଜଡ଼ା ତେଲ୍ ଦେଇକରି କଅଁଲ୍ କରାହେସି। ହେଥିର୍ ଲାଗି ଇଆଡ଼େ ବଜାଲେ ଗମ୍ଭୀର ସୋର୍ ବାହାରେ। ଆର ଆଡ଼େ ଉଁଚା ସୋର୍ ବାହାରସି। ଡେବ୍ରି ଆଡ଼କେ ବାଁକ୍ ବାଡ଼ି ନେହେଲେ ଖଣ୍ଡାଥି ବଜାସନ୍ ଆର୍ ଭୁଜ୍ନି ଆଡ଼କେ ହାତେ ବଜାସନ୍। ଢୋଲ୍‌ର ବୋଲ୍‌କେ ବଜନିଆମାନେ ନିଜର୍ ହିସାବେ ନାଁ ଦେଇକରି ହାକେନ୍ ମାରସନ୍। ନିଶାନ୍। ନିଶାନ୍ ଗୁଟେ ଏକଫଲିଆ ବାଦ୍ୟଯନ୍ତ୍ର ଆଏ। ଲୁହାର ପତଲା ଚାଦରକେ ଅଧା ଗୋଲ୍ କରି ହାଁଡ଼ି ବାଗିର୍ କରାଯାଏସି, ଯାହାର ବ୍ୟାସ୍ ପ୍ରାୟ 1 ଫୁଟ ନୁ 1.6 ଫୁଟ ଭିତରେ ଉସାର୍। ଲୁହା ହାଁଡ଼ିର୍ ତଲ୍ ଫାଲେ ଗୁଟେ କଣା ଥିସି। ଇ କଣା ବାଟୁ ଜଡ଼ା ତେଲ୍ ଆର୍ ସିନ୍ଦୁର, ଯେନ୍ଟାକେ ଗତ୍ କୁହାଯାଏସି, ମିଶେଇ କରି ଦେବାର୍ ଲାଗି ସୁବିଧା ହେସି। ଇ କଣାଥି ଗୁଟେ ଖୁଣ୍ଟି ବି ଲାଗିଥିସି। ଲୁହା ହାଁଡ଼ିର୍ ଉପର୍ ପାଖ୍‌କେ 5 ଇଞ୍ଚ ଦୁରିଆ ଗୁଟେ ଗୁଟେ ଲୁହା ରିଙ୍ଗ ଆର୍ ଉପର୍ ପାଖେ ଚମଡ଼ା ତିଆରି ମରଲା ଲଗାହେସି। ଦୁହି ରିଙ୍ଗ ଉପର୍ ଆର୍ ତଲ୍‌କେ ଚମଡ଼ାତି ବାଦି ଗଁଠେଇ କରି ଛିଆ ହେଲା ପଶୁ ଚମଡ଼ାକେ ଟାନ୍ କରାଯାଏସି। ଇତାର୍ ସୋର୍‌କେ ଆର୍ ମୁଟା କରବାର୍ ଲାଗି ଧୋବ୍ ଗୁଣ୍ଡ ଆର୍ ଜଡ଼ା ତେଲ୍‌କେ ପିରି କରି ଅଠା ବାଗିର୍ ଅଗେନ୍ ବନେଇ କରି ବାହାର୍ ଆଡ଼ୁ ଲିପା ହେସି। ଲିସନିଆ ଇ ବଜାକେ ଅଁଟାତି ଝୁଲେଇ କରି ଦୁହି ହାତେ ଦୁଇଟା ଲବଡ଼ର୍ ଚିଣ୍ଠା ଧରିକରି ବଜାସି। ଇଥିନୁ ଏତ୍କି ଜୋର୍ ଆବାଜ୍ ବାହାରସି ଯେ ଚାଲ୍ ଛେନ୍‌ନୁ ପୁଆଲ୍ ଉଡ଼ି ଯାଏସି ପରେ। ଇତାର୍ ଗମ୍ଭୀର ସୁର୍ ଢୋଲର୍ ଡେବ୍ରି ଆଡ଼କେ ସାହାଯ୍ୟ କରସି। ଇ ବଜାକେ ମନହାରି କରବାର୍ ଲାଗି ଇତାର୍ ଦୁହି ଆଡ଼େ ଆଖି ପାଖି ସମର୍ କି କୁଟରାର୍ ଶିଙ୍ଗ ଲଗାଯାଏସି। ଜହଁ କରି କଳାହାଣ୍ଡି, ବଲାଙ୍ଗୀର ଜିଲ୍ଲା ଆର୍ ବୁଢ଼ାସମର, ପଦମପୁର ସବ୍ ଡିଭିଜନ ଅଞ୍ଚଲନେ ଲୁହାର ଲମା ଶିଙ୍ଗ ଲଗେଇକରି ଲୁବଲୁବିହା ନାଚିର୍ ଲାଗି ଲିସନିଆମାନଙ୍କର ନାଁ ଅଛେ। ଇ ନାଚିକେ ଶିଙ୍ଖେଲା କହେସନ୍। ତାସା, ଇଟା ବି ଗୁଟେ ଏକଖଲିଆ ବଜା ଏ। ଇତାର୍ ଖୋଲ୍ ମାଟି ବନା ହେସି। ଗୁଟେ ଖଲଚ ଥାଲି କି ତେଲେନ୍ ବାଗିର୍ ଇତାର୍ ଉପର୍ ଆଡ଼କେ ଛେଲ୍ କି ଦାମୁର୍ ଚମଡ଼ା ଛିଆ ହେସି। ମାଟିର୍ ଖୋଲର୍ ବାହାର୍ ଆଡ଼ର୍ ତଲକେ ଗୁଟେ ରିଙ୍ଗ ବସା ହେସି ଆର୍ ଉପର୍ ଆଡ଼େ ଖଞ୍ଜଲା ମରଲାକେ ବାଦିଥି ଗଁଠେଇ କରି ଚମଡ଼ାକେ ଟାନ୍ କରାହେସି। ତାସାକେ ଯୁଡ଼େ ବାଉଁଶ୍ ପାତି କି ଖାଡ଼ିଥି ବଜାସନ୍। ତାସାର୍ ସୋର୍ ଢୁଲର୍ ଭୁଜନି ଆଡ଼ର୍ ସୋର୍‌କେ ସହଯୋଗ କରସି। ଇ ବଜାର୍ ଚମଡ଼ା ଜଲଦି କଅଁଲ୍ ହେଇଯାଏସି ବଲିକରି ଜୁଏଥି ସେକି କରି ବଜାଯାଏସି। ଯିଏ ବଜାସି ତାହାକେ ତସଲିଆ ବଲସନ୍। ଝୁମକା ଆର୍ ଝାଞ୍ଜ୍ ଦୁଇଟା ଭିନେ କିସମର୍ ଘନବାଦ୍ୟ। ଗଣା ବଜାନେ ଯିଏ ଯେନ୍ତା ଦୁହି ଭିତରୁ ଗୁଟେକେ ବ୍ୟବହାର କରସନ୍। ପ୍ରାୟ ଝୁମକାର ବ୍ୟବହାର ଜହ। ଝୁମକା ଲୁହା କି ଆଲୁମିନିୟମର ଚାଦରରେ ତିଆର୍ ହେସି। ଇହାଦେ ଷ୍ଟିଲର ତିଆରି ଝୁମକା ବି ଗୁର୍ ମିଲୁଛେ। ଇଟା 3-4 ଇଞ୍ଚ ବ୍ୟାସର ଗୁଟେ ଧାତୁର ଗୁଲାକେ କାଠର ଢେଁଟିଥି ଯୁଡ଼ିକରି ଭିତରର ପୁଲା ଭିତରେ ଗୁଟି ଭରା ହେସି। ଦୁହି ହାତେ ଧରିକରି ବଜାଲେ ଝୁମ୍ ଝୁମ୍ ଶବଦ ବାହାରିସି ଆର୍ ବାଜନାକେ ଶୁନଲା ବେଲେ ମଧୁର ଲାଗ୍ସି। ଝାଞ୍ଜ୍ ପିତଲର ଉଷାର ଥାଲି ବାଗିର୍ ବାଜନା। ଦୁହି ହାତେ ଧରିକରି ବଜାସନ୍। ମୁହୁରି। ଗଣା ବଜାତି ଖାଲି ଗୁଟେ ସୁସିର୍ ବଜା ବ୍ୟବହାର ହେସି। ଇତାର୍ ଗଠନକେ ତିନ୍ ଭାଗେ ବାଁଟି ପାରମା। ପହେଲା ଭାଗ ପିପି କି କଲ୍, ଯାହାକେ କି ମୁହେଁ ଲଗେଇକରି ଫୁକଲେ ସୋର୍ ବାହାରିସି। ଇ କଲ୍‌ଟା ହମିଶା ସୁସି ସାଙ୍ଗେ ଯୁଡ଼ିଥିସି। ସୁସି ବଏଲେ ପିତଲରେ ତିଆରି ସପୁର୍ ନଲି ବାଗିରଟା, ଯେନ୍ଟା କି ଟଙ୍କିଆ ମୁଦ୍ରା ଆକାରେ ଚକ୍ରି ସାଙ୍ଗେ ଯୁଡ଼ି ହେଇଥିସି। ଚକ୍ରି ଉପରେ ଚଏଁଡ଼ ଲଗେଇକରି ମୁହୁରିଆ ବଜାସି। ଇ ଛୁଆ ନଲି ବଡ଼ ବାଉଁଶ ନଲି ସାଙ୍ଗେ ଯୁଡ଼ି ହେଇଥିସି। ଇ ସୁସି ଆର୍ କଲ୍ ସବୁବେଲେ ବଡ଼ ନଲିନୁ ଅଲଗା ଥିସି। ଖାଲି ବଜାଲା ବେଲକେ ମୁହୁରିଆ ଯୁଡ଼ି କରି ବଜାସି। ଇ ପିପି କି କଲ୍ ତାଲପତ୍ରେ ବନା ହେସି। ମୁହୁରିର୍ ଦୁସରା ଭାଗ କାଠ କି ବଉଁଶର୍ ନଲିନେ ତିଆରି। ଇତାର୍ ଲମ୍ବ ପ୍ରାୟ 5-6 ଇଞ୍ଚ ଥିସି। ଇ ନଲି ମୁହୁରିର୍ ମୁଖିଆ ଭାଗ ଆଏ। ଉପର୍ ଆଡ଼ର୍ କଲ୍ ଆର୍ ତଲର୍ ଆଡ଼ର୍ କଲ୍ ପିତଲ କାଁଚିକେ ଯୁଡ଼ସି। ନଲିର୍ ଗୁଲେଇ ଲମ୍ ଅନୁସାରେ ସୋର୍ ଉଁଚା ନିଚା ହେସି। ନଲିର୍ ଉପର୍ ଆଡ଼େ ଛଅଟା କଣା ଥିସି ଆର୍ ତଲ୍ ଆଡ଼େ ଗୁଟେ କଣା ଥିସି। ବଜାଲା ବେଲକେ ଇ କଣାଥି ଆଙ୍ଗୁଠ୍ ଚଲେଇ କରି ସୋର୍ ବାହାର କରାହେସି। ସବୁନୁ ତଲ୍ ଭାଗ ଆଲୁମିନିୟମ ଧାତୁନେ ତିଆରି ତେଲପିକା ବାଗିର୍ ଗୁଟେ କାଁଚି ମୁହୁରି ସାଙ୍ଗେ ଯୁଡ଼ିଥିସି। ମହୁରିଆର୍ ପିତଲ କାଁଚିକେ ଝରା ବନାସି। ଢୋଲ୍, ନିଶାନ, ତାସାକେ ଘସିଆ, ଘାସି ଜାତିର୍ ଲୋକ୍ ବନାସନ୍। ବଜାମାନକର୍ ଖୋଲ୍ ବନାସନ୍ ଲୁହୁରାମାନେ ନିଶାନର, ବଢ଼ିଆମାନେ ଢୋଲ୍, ତାସା କୁମ୍ହାର୍ ଆର୍ ଚମଡ଼ାମାନେ ବନାସନ୍ ଚମାର୍ ଜାତିର୍ ଲୋକ୍। ଗଣା ବଜାର୍ ଗଠନ ହେସି ମାଏଟ୍, ଲୁହା, ପିତଲ, କାଠ, ପତର୍, ଚମଡ଼ା ବାଗିର୍ ପ୍ରାକୃତିକ ଉପାଦାନନୁ ଆର୍ ବଜାବାର୍ ଲାଗି ଲାଗ୍ସି ଜୁଏ, ପାଏନ୍ ଆର୍ ପବନ। ଇହାଦେର୍ ଗଣା ବଜା ଖପି ଖପି ବସଲାନ, ମରଣକେ ଟାକିଛେ। ବିହା ବରପନ କି ପୂଜା ଧଜାନେ ବି ଆର୍ ଗଣା ବଜାର ମହକ୍ ନାଇଁନ। ସବୁନ ବେଣ୍ଡ ବଜା ପଶିଗଲାନ। ସବୁନୁ ଜହ ଦୁଃଖ୍ ଲାଗ୍ସି, ଏତେ ମହାନ ଲୋକ୍ ଅନୁଷ୍ଠାନର ମହାନାୟକ ବଜନିଆମାନକୁ ଆଏଜ୍ ବି ସମାଜ ବାଏଜ୍ କରୁଛେ ତେଲ୍। ଇ ବଜାର ବିନା ଗାଁନେ ଦେବଦେବତାର ପୂଜା ନି ଚଲେ। ହେଲେ ତାର୍ ସିର୍ଜନାକାରକେ ଛିଇଁଲେ ଲୋକକୁ ଅପବିତ୍ର ଲାଗ୍ସି। ଯେନ୍ଥିର୍ ଲାଗି କି ଗଣା ଲୋକ୍ ସବୁ ସୁବିଧା ସୁଯୋଗନୁ ଦୁରିଆ ରହେବାର୍ ସାଙ୍ଗେ ଗୁଟେ ମାନସିକ ଦରଜର ଶିକାର ହେଇ ଆସୁଛନ୍। ଦୁର୍ଭାଗ୍ୟ ଆର୍ ଯେ ଇହାଦେର୍ ମହାସଂସ୍କୃତି ଉଲଗୁଲାନର ଧାରେ ସରକାରୀ ହିସାବେ ହଉଥିବାର ଲଘୁଛବମାନଙ୍କୁ ଗଁଡ଼ା ବଜାକେ ପ୍ରାୟ ନି ଡାକବାର୍। ଯଦି ବି ଡାକଲେ ଖାଲି କୁନୁଆମାନଙ୍କୁ ପରଘେଇ ଆନବାର୍ ଲାଗି ବ୍ୟବହାର ହେସି। ଉଯୁଗକର୍ତ୍ତାମାନେ କହେସନ୍ ଯେ ଇ ଲୋକ୍ କଲାକାରମାନଙ୍କୁ ବିକଶିତ ମଚାନ୍ ସାଜ, ଯେନ୍ତା କି ଉକିଆ, ମଚାନ୍ ଆର୍ ମାଇକ୍‌ର ବ୍ୟବହାର କାଣା ଜଣା ନାଇଁନ। ଇମାନଙ୍କର ପରସିବାର ତରିକା ମଚାନ୍‌କେ ନାଇଁ ଫବେ। ଦୁଃଖର କଥା ଯେ ଇମାନଙ୍କର ଉନ୍ନତି ଲାଗି ସରକାର ଠାନେ କେନ୍ସି ଯୋଜନା ନାଇଁନ। ଇତାକୁ କଲାକାର ହିସାବେ ଏଜ୍ ତକ୍ ସରକାର ଚିହ୍ନଟ ନି କରବାର୍ ତାଏଲ୍ କି ଜରୁରୀ ବି ନି ଭାବବାର୍। ଇଟା ସାଂସ୍କୃତିକ ଅଧୋଗତିର ସୂଚନା ଆଏ। ତାର୍ କାରଣ ଆମର୍ ହୀନମନିଆ ଭାବ୍, ରାଜନୈତିକ ଇଚ୍ଛାଶକ୍ତିର ଅଭାବ ଆର୍ ମାନବୀୟ ମୂଲ୍ୟବୋଧର ପଝରି ଯାଉଛେ। ଗଁଡ଼ା ବଜା ଆର୍ ବଜନିଆମାନଙ୍କର ଲାଗି ସରକାରୀ ଆର୍ ବେସରକାରୀ ସ୍ତରନେ ସାହେସ୍ ସହଯୋଗ କରବାର୍ କଥା। ସମିଆ ଆସିଛେ ଇ ଲୋକ୍ କଲାକାରମାନଙ୍କୁ ଉଚିତ୍ ମାଇନ୍ ଦେଇକରି ନିଜକେ ଗୌରବାନ୍ୱିତ ମନେ କରବାର୍ କଥା।